ଜୁହାର, ସମକୁ PBP Padhi ବାବୁର ପାଠଶାଲାକେ ଫେନ୍ ଥରେ ସ୍ୱାଗତ। ଆଜିର୍ କ୍ଲାସ୍, ଆଜି ହଉଛେ 19 ତାରିଖ ଜୁନ୍ ମାସ। ତ ଆଜିର୍ କ୍ଲାସ୍ ଆମେ VMEC Vedic Mathematics Excitement Course, Vedic Mathematics, Math with a Smile, ବୈଦିକ ଗଣିତ, ରସରସିଆ ଗଣିତ ପାଠକେ ସମକୁ ସ୍ୱାଗତ କରୁଛୁଁ। ତ ଆଜି ଆମର ଆସିଷ୍ଟାଣ୍ଟ ଆର୍ୟନ ପାଢ଼ୀ ବି ଇ ଜାଗାରେ ପ୍ରେଜେଣ୍ଟ ଅଛନ୍, ସେ ବି ଆମକୁ ଟିକେ ଟିକେ ହେଲ୍ପ କରବେ। ତ ବହୁତ କମ୍ ଲୋକ୍ ଦେଖୁଛନ୍, ମୁଇଁ ସେଟା ବହୁତ ବଢ଼ିଆ ଆକାରେ ବୁଝି ପାରୁଛେଁ। କାଲି ହୋମୱାର୍କ ବି ଦିଆ ହେଇଥିଲା, ଲାଷ୍ଟ ତକ୍ ବହୁତ କମ୍ ଲୋକ୍ ଦେଖିଥିବେ। ତ ସେ ବିଷୟରେ ଆମେ ଆଗକେ ବଢ଼ମା ଯେ କେନ୍ତି ଆମେ ଡେସିମାଲ ସିଷ୍ଟମରୁ ଧୀରେ ଧୀରେ ବାଇନାରୀ ସିଷ୍ଟମ ବା ଦ୍ୱୟଙ୍କ ପଦ୍ଧତି, ଦଶମିକରୁ ଦ୍ୱୟଙ୍କକେ କେନ୍ତି କେନ୍ତି ଯିମା। ଆଜି ସେ ଡେସିମାଲ ସିଷ୍ଟମ ଉପରେ ଆମର ଚର୍ଚ୍ଚା, ସରି, ବାଇନାରୀ ସିଷ୍ଟମ ଉପରେ ଆମର ଚର୍ଚ୍ଚା ରହେବା। Let's go to the ଯୁଗାଡ଼ି ବୋର୍ଡ। Here we come to the ଯୁଗାଡ଼ି ବୋର୍ଡ। ତ VMEC, Vedic Mathematics Excitement Course କେ ସମକୁ ସ୍ୱାଗତ, ମ୍ୟାଥ୍ ୱିଥ୍ ଏ ସ୍ମାଇଲ୍। ତ ଆମେ କାଣା ଦେଖିଥିଲା? ଆମେ ସ୍ଥାନୀୟ ମାନ ପଦ୍ଧତି ଦେଖିଥିଲା ଡେସିମାଲରେ, ଯେ ପ୍ରତ୍ୟେକ 10 10ରେ ଗୁଟେ ଗ୍ରୁପିଂ ହେବା। 1 1ରୁ ୟୁନିଟ୍ ଷ୍ଟାର୍ଟ ହେବା, 1ରୁ ସବୁ ଖେଳ ଷ୍ଟାର୍ଟ ହେବା, ଏକକରୁ 9 ତକ୍ ନେ ଏକଠାନିଆ ରହିପାରବା, 10 ହେଲେ ମ୍ୟାଜିକ୍ ଷ୍ଟାର୍ଟ ହେବା। ଇନକେ 1 ଯାଇକରି କୁକୁଡ଼ା ଜାଗା ଇନେ ଖାଲି ହେଇଯାଉଥିଲା, ମାକଡ଼ ଜାଗାରେ 1 ହେଇଯାଉଥିଲା। 10, 20, 30, 40, 50, 60, 70, 80, 90 ହେଲା ପରେ ଇନେ ଫେନ୍ ଗୁଟେ କୁକୁଡ଼ା, ଦୁଇଟା, ତିନିଟା, ଚାରିଟା, ପାଞ୍ଚଟା, ଛଅଟା, ସାତଟା, ଆଠଟା, ନଅଟା, 99 ହଉଥିଲା। ଫେନ୍ ଯେତେବେଳେ ଇନେ 10 ନମ୍ବର କୁକୁଡ଼ା ଫେନ୍ ଏଣ୍ଟ୍ରି କରୁଥିଲା, ସବୁ କୁକୁଡ଼ା ମିଶିକିରି ଜାଗା ଖାଲି କରିକିରି ଫେନ୍ ଗୁଟେ ମାକଡ଼ ହେଇଯାଉଥିଲେ। ଫେନ୍ 10ଟା ମାକଡ଼ ହେଇକିରି ଫେନ୍ ସେମାନେ ଗୁଟେ ଗାଈ ହେଇଯାଉଥିଲେ। ତ ଇଟା ଆମେ ଦଶମିକ ସିଷ୍ଟମ ଦେଖିଥିଲା ଯେ ୟୁନିଟ୍ରେ, ୟୁନିଟ୍ 1କେ ଆଧାର ବା ବେସ୍ 10 ନେଇକିରି 10 10ର ଗେଛା ବନାବାରଟାକେ ଆମେ ବୋଲସୁଁ ଦଶମିକ ସିଷ୍ଟମ, ଯେନେ ସ୍ଥାନର ମାନ ଥିଲା, ସ୍ଥାନୀୟ ମାନ ବା ପ୍ଲେସ୍ର ଭ୍ୟାଲ୍ୟୁ ଥିଲା। ଇତାର ଆବସୋଲ୍ୟୁଟ୍ ଭ୍ୟାଲ୍ୟୁ କିଛି ମୂଲ୍ୟ ନାଇଁ ଥାଇ। ତାର 1ର ଭ୍ୟାଲ୍ୟୁ ଇଥିର୍ ଲାଗି 1 ହଉଥିଲା, କାରଣ କି ସେ ୟୁନିଟ୍ ପ୍ଲେସ୍ରେ ଅଛେ। ତ ଇଟା ଆମେ ଦେଖିଥିଲା। ନେକ୍ସଟ, ଯଦି ଆମେ ହୋମୱାର୍କ ଯେନ୍ଟା ଦିଆ ହେଇଥିଲା 9ର ସିଷ୍ଟମ ଦେଖମା, ଯଦି ଆମେ ନବାଙ୍କ ପଦ୍ଧତି ବୋଲମା କି ନବମିକ ବୋଲମା କି ନବମୂଳ ଯାହା ବି ବୋଲମୁ, ବେସ୍ 9 ଯଦି ଆମେ ଦେଖମା, ବେସ୍ 9 ପଦ୍ଧତି, ସେନେ କାଣା ହେବା? ସେନେ ବି ତ ସବୁ ଖେଳ 1ରୁ ହିଁ ଷ୍ଟାର୍ଟ ହେବା। ତ ଇ ପ୍ଲେସ୍କେ ସେନେ ବି ଆମେ ବୋଲମା ୟୁନିଟ୍, କାରଣ କି 9 ଟୁ the power 0 B equal to 1। Next ଯେନ୍ଟା ହେବା, 9 ଟୁ the power 1 ବାଲା ପ୍ଲେସ୍ ଭ୍ୟାଲ୍ୟୁ ହେବା, କାରଣ କି 9 9ର ଗ୍ରୁପିଂ ହେବା। କେତେଟା 9 ରହିପାରବା? ଇନେ ତ 1, ଇନେ ତ 0ରୁ 8 ରହିପାରବା ବିନା ଗ୍ରୁପିଂ ହେଇକିରି, 9 ନାଇଁ ହେଇକିରି 0ରୁ 8 ତକ୍ ରହିପାରବା। 9 ହେଇଗଲେ ସେ କେନ୍କେ ପଲେଇ ଆସବା? 9 ଟୁ the power 1 place ଭ୍ୟାଲୁକେ ପଲେଇ ଆସବା। ଇନେ କେତେଟା ରହିପାରବା? ଗୁଟେ 9, ଯୁଡ଼େ 9, ତିନିଟା 9, ଚାରିଟା 9, ପାଞ୍ଚଟା 9, ଛଅଟା 9, ସାତଟା 9, ଆଠଟା 9। ଯେତେବେଳେ ନଅଟା 9 ହେଇଯିବା, 9 ଇଣ୍ଟୁ 9, 9 ଟୁ the power 2କେ 1 ପଲେଇ ଆଏବା। ତାମାନେ 9ର ପଦ୍ଧତିରେ 100 ବଏଲେ ହଉଛେ 81, 100 ବଏଲେ ହଉଛେ ଆମର୍ ସିଷ୍ଟମରେ ସେଟା ହଉଛେ 81। କାଁରି ଇନେ ଟିକେ କନଫ୍ୟୁଜ୍ ଲାଗୁଥାଇପାରେ। 9ର ସିଷ୍ଟମରେ 10 ଇଟା ଲେଖବାର ମାନେ ହଉଛେ, ଇଟା ହଉଛେ 9, this is not 10, this is 10। 9ର ସିଷ୍ଟମରେ, ଆମର୍ ସିଷ୍ଟମର 11 ହଉଛେ, 9ର ସିଷ୍ଟମର 10। ଆମର୍ ସିଷ୍ଟମର 11 ହଉଛେ, 9ର ସିଷ୍ଟମର 10। କାଁରି this place value is of 9, this is of unit। ଗୁଟେ 9, ଗୁଟେ 1 ମିଶଲେ 10। ଆମର୍ ସିଷ୍ଟମର 12 ହଉଛେ, ସେନର୍ 11। ତାମାନେ ଗୁଟେ ଗୁଟେ କମି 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 ଯିବା। ଆମର୍ ସିଷ୍ଟମର 18 ହଉଛେ, ସେନର୍ 17, କାରଣ କି ଇଟା ଗୁଟେ 9, ଗୁଟେ 8 ମିଶଲେ 17। ଆଉ ଆମର୍ ସିଷ୍ଟମର ଆମେ 19 ସେନେ ଆଉ ଲେଖି ନାଇଁ ପାରୁଁ। ଆମର୍ ସିଷ୍ଟମରେ ଆମେ ଆଉ 19 ଲେଖି ନାଇଁ ପାରୁଁ କିମ୍ବା 18 ଲେଖି ନାଇଁ ପାରୁଁ। 18 ଲେଖବାର୍ ଲାଗି ଆମକୁ 18 ପରେ ତାମାନେ ଡାଇରେକ୍ଟ 20 ଆସବା 9ର ସିଷ୍ଟମରେ, କାରଣ କି 9 ବୋଲିକି ଗୁଟେ ସ୍ପେସିଆଲ ଡିଜିଟ୍ ଆମନେ ନାଇଁ ଥାଏ, କାରଣ କି ଯେକୌଣସି ସଂଖ୍ୟାକେ 9 ଦ୍ୱାରା ଭାଗ କଲେ ଭାଗଶେଷ 8 ତକ୍ ହିଁ ମିଲବା। 9 ଦରଖଣିଆ ରହି ନାଇଁ ପାରେ, 9ର ଗ୍ରୁପିଂ ହେଇଯିବା। ତ ଆମର୍ ସିଷ୍ଟମରେ ଯେନ୍ଟା 18, 9ର ସିଷ୍ଟମରେ ଆମକୁ ସେଟା 20 ଲେଖବାକେ ପଡ଼ବା, ତାମାନେ ଦୁଇଟା 9 ଆର୍ ଜିରୋଟା 1। ଇ କଥା ସଭେ ବୁଝିପାରୁଥିମା। ତ ଆଜି ଆମେ ଯେନ୍ଟା ଟିକେ ସମକର୍ ଡାଉଟ୍ ଥିବା ବୋଲି ମୁଇଁ ଭାବୁଛେଁ, କାଁରି Anything to the power 0 is equal to 1 ଯେ ଆମେ ଟିକେ ଆଜି ଦେଖିଦେମା। ଯେହେତୁ ସବୁ ସିଷ୍ଟମରେ ଏକକ ଘର ରହିବାଟା କମ୍ପଲସରି। ୱାନ୍ସ ଆମେ ୟୁନିଟ୍ ନାଇଁ ନେଲା ବେଲେ, ଆମେ ୟୁନିଟ୍ ନାଇଁ ନେଲେ ଆମେ ବେସ୍ ଚୁଜ୍ କରି ନାଇଁ ପାରୁଁ। ଯଦି ଆମେ ୟୁନିଟ୍ ନାଇଁ ନେମା, ବେସ୍ ଚୁଜ୍ କରି ପାରମା? Very good. ଇଆଡ଼େ ଟିକେ ପଲେଇ ଆସ ବାବୁ। ଯଦି ଆମେ ୟୁନିଟ୍ ନାଇଁ ନେମା, ଆମେ ବେସ୍ ଚୁଜ୍ କରି ନାଇଁ ପାରୁଁ, ବା ଆମର ଏକକ ହଉଛେ ପ୍ରାଥମିକ, ଆଉ ଆଧାର ହଉଛେ ବା ଗେଛା କରବାଟା, ଏକକ ମାନଙ୍କୁ ନେଇକରି ଗୁଟେ ଗେଛା କରବାଟା, ସେଟା ହଉଛେ ଦ୍ୱିତୀୟକ ବା ସେକେଣ୍ଡାରୀ ଜିନିଷ। ତ ଯେହେତୁ ସବୁ ଜିନିଷରେ ୟୁନିଟ୍ ରହୁଛେ, ସବୁ ବେସ୍ ସିଷ୍ଟମରେ ୟୁନିଟ୍ ରହୁଛେ, ଆମେ ହ୍ୱାଏ ସମକର୍ ନେ ୟୁନିଟ୍ ରହବା, କାଁରି anything to the power 0 is equal to 1 ଯେ ତାର ଉପରେ ଆମେ ଟିକେ ଦେଖମା। ତ ଆମେ ଷ୍ଟାର୍ଟ କର୍ମା 10ରୁ। 10 ଟୁ the power 0କେ 1 ବୋଲିକିରି ଆମକୁ ଦେଖାବାର ଅଛେ। ତ ପହଲା କଥା, ସଭେ ଭାବୁଥିବେ 10ର ଜିରୋଟା ଗ୍ରୁପ୍ ବୋଇଲେ ତ ଜିରୋ ହେବାର କଥା, ଏକ କେନ୍ତି ହେଇଗଲା? କି ନଅର ଗୁଠେ ଗ୍ରୁପ୍ ନାଇଁ ବୋଇଲେ ତ ଜିରୋ ହେବାର କଥା, ଏକ କେନ୍ତି ହେଇଗଲା? ତ ଫାର୍ଷ୍ଟ କଥା ଆମକୁ ଦେଖବାକେ ପଡ଼ବା, ଯୋଗର ସର୍ଟକଟ୍ ହଉଛେ ଗୁଣନ, ଆଉ ଗୁଣନର ସର୍ଟକଟ୍ ହଉଛେ ଘାତ ବା ପାୱାର ବା ଏକ୍ସପୋନେଣ୍ଟ ତାହେ କହେସନ୍। କାଣା କହେସନ୍? ଏକ୍ସପୋନେଣ୍ଟ। ତ ବାରମ୍ବାର ଯୋଗ ନାଇଁ କରିକିରି ଆମେ କାଣା କରସୁଁ? ଗୁଣନ କରସୁଁ। The repeated addition is called multiplication and repeated multiplication is called exponent. Repeated multiplication is called exponent. Okay, Aryan. ତ ଏକ୍ସପୋନେଣ୍ଟରେ କ୍ୟା ହେବା? କାଣା ହେବା? ଏକ୍ସପୋନେଣ୍ଟରେ କାଣା ହେବା? ଯଦି ଆମେ 2 ଯୋଗ 2 ଯୋଗ 2 ଲେଖୁଥିଲା, ଦେଖେ, ସର୍ଟକଟ୍ରେ ରିପିଟେଡ୍ ନାଇଁ କରିକି ତିନିଟା 2 ଯୋଗ ହେଇଛେ ବୋଲେ ଆମେ 2 ଇଣ୍ଟୁ 3 ଲେଖି ଦଉଥିଲା। କିନ୍ତୁ ଯଦି ଆମେ 2 ଇଣ୍ଟୁ 2 ଇଣ୍ଟୁ 2 ଅଛେ, ଇଟାକେ ଆମେ ଟିକେ ମ୍ୟାଥମେଟିସିଆନ୍ ମାନେ ଟିକେ କଧରିଆଟା ତ, ବୋଇଲେ ଏତ୍କି ନାଇଁ ଲେଖିକିରି ଏତ୍କି କାହିଁ ସାର୍ମା, ଆମେ ସବୁବେଲେ ସର୍ଟକଟ୍କେ ମନେ ପକାସୁଁ, ବୋଇଲେ ଆମେ 2 ଟୁ the power ଇଟାକେ ଆମେ 3 ଲେଖିପାର୍ମା। ତାମାନେ 2 ଟୁ the power 3 ବୋଇଲେ ହଉଛେ ଦୁଇଟା ତିନ୍ର ଗୁଣନ, ଯେନ୍ତା 2 ଗୁଣନ 3 ବୋଇଲେ ହଉଛେ ଦୁଇଟା ତିନ୍ର ଯୋଗ। ହେଥିର୍ଲାଗି କେତେଟା 5 ଗୁଣନ କଲେ 25 ବୋଇଲେ କେହି 5 ନାଇଁ ବୋଲବେ। ବହୁତ ଲୋକ୍, ମୁଇଁ ବି ଫେଲ୍ କରିଥିଲି ଯେତେବେଲେ ସାହାରା ସ୍କୁଲକେ ଯାଇଥିଲି ଏଣ୍ଟ୍ରାନ୍ସ ଦେଇ, ସେନେ ପଚରାଲେ କେତେଟା 2 ଗୁଣନ କଲେ 8, ମୁଇଁ ବୋଲିଦେଲି 4। ଆକ୍ଚୁଆଲି ଚାରଟା 2 ଯୋଗ କଲେ 8। ତ ଯେହେତୁ ଆମେ ପଣିକିଆ ଘୁଷି ଦେଇଥିସୁଁ, ତ ଆମ୍କୁ ଲାଗ୍ସି ଚାରଟା 2 ଗୁଣନ କରିଦେଲେ 8 ହେଇଯିବା ବୋଲିକିରି। ନାଇଁ, ଚାରଟା 2 ଯୋଗ କଲେ 8, ହେଥିର୍ଲାଗି ତିନଟା 2 ଗୁଣନ କଲେ 8, କାରଣ କି 2 to the power 3 is equal to 8। ତ ଇହାଦେ ବୁଝିପାରୁଥିମା ଯେ ଯୋଗର ସର୍ଟକଟ୍ ହଉଛେ ଗୁଣନ, ଗୁଣନର ସର୍ଟକଟ୍ ହଉଛେ ଘାତ ବା ଏକ୍ସପୋନେଣ୍ଟ। ତ ଘାତ କେନ୍ନୁ ଷ୍ଟାର୍ଟ ହେବା? ପ୍ରତ୍ୟେକ ନମ୍ବର ଏକ ମାନେ ଯୋଗ ହେଇ ହେଇ ବନା ହେଇଛନ୍। ଯାହା ବି ନମ୍ବର ଅଛନ୍, ସମସ୍ତେ ଏକର ଯୋଗଫଳରେ ବନା ହେଇଛନ୍। ଯଦି ଆମେ ଦୁଇଟା 2 ଗୁଣନ ବି କରୁଛୁଁ, ଇତାର ଅର୍ଥ ଆମେ 1 ଯୋଗ 1 ଗୁଣନ 1 ଯୋଗ 1 କରୁଛୁଁ। ଯଦି ଆମେ ଚାରଟା, ପାଞ୍ଚଟା, ଯେତେଟା ବି 5 ଗୁଣନ କରୁଛୁଁ, ସେନେ ଆମେ 1 ଯୋଗ 1 ଯୋଗ 1 ଯୋଗ 1 ଯୋଗ 1, ଇତାର ଗେଛା ମାନେ, ମାନେ ଏକର ଗେଛା ମାନଙ୍କୁ ଆମେ ବାରମ୍ବାର ଗୁଣନ କରୁଛୁଁ। ତ ଇ ଯେନ୍ ଗୁଣନ କରବାର୍ ବା ଯେନ୍ ରିପିଟେଡ୍ ଗୁଣନ କରବାର୍ ବିଧି କେନ୍ନୁ ଷ୍ଟାର୍ଟ ହଉଛେ? ଏକରୁ ହିଁ ଷ୍ଟାର୍ଟ ହଉଛେ। ତାମାନେ ଗୁଣନ ଶୂନ ଥିଲେ ତ ସେ ଆମେ ସେଦିନ ପଢ଼ିଥିଲା କାଁରି 5 ଗୁଣନ 0 is equal to 0। ଶୂନରେ ଗୁଣନ କରିଦେଲେ ତ ଶୂନ ହିଁ ହେଇଯିବା। କିନ୍ତୁ ୱାନ୍ସ ରିପିଟେଡ୍ ଗୁଣନ ଯେନେ ଆସୁଛେ, ବାରମ୍ବାର ଗୁଣନ ଯେନେ ଆସୁଛେ, 3 ଗୁଣନ 3 ଗୁଣନ 3 ଏନ୍ତା ଯେନେ ବି ଆସୁଛେ, ଇନେ 1 ଯୋଗ 1 ଯୋଗ 1ର ଗ୍ରୁପ୍ ମାନେ ହିଁ ଗୁଣନ ହଉଛନ୍। ତାମାନେ ଏକ ନାଇଁ ଥିଲେ ଆମେ ଘାତ ବନେଇ ନାଇଁ ପାରୁଁ। ଏକ ନାଇଁ ଥିଲେ ଏକରୁ କେନ୍ସି ନମ୍ବର ବାହାରି ନାଇଁ ପାରେ। ଆର୍ କେନ୍ସି ନମ୍ବର ନାଇଁ ବାହାରଲେ ସେ ନମ୍ବରକେ ସେ ନମ୍ବର ସାଙ୍ଗେ କେନ୍ତି ବାରମ୍ବାର ଗୁଣନ କରି ପାରମା? ତ ଘାତର ବେସିକ୍ ହଉଛେ ଏକ, ଶୂନ ନାଇଁ ସେ। ଶୂନଟା ଯୋଗର ବେସିକ୍ ଥିଲା, ଶୂନଟା ଗୁଣନର ବେସିକ୍ ଥିଲା। ଆମେ ଶୂନକେ ତାମାନେ ଯେକୌଣସି ସାଙ୍ଗେ ଗୁଣନ କଲେ ଶୂନ ହେଇଯାଉଥିଲା, କିନ୍ତୁ ଶୂନଟା ଘାତର ବେସିକ୍ ନାଇଁ ସେ। ଘାତଟା ସବୁବେଲେ ଏକରୁ ଷ୍ଟାର୍ଟ ହେବା, ଯେହେତୁ ପ୍ରତ୍ୟେକ ସଂଖ୍ୟା ଏକର ଯୋଗଫଳ ଦ୍ୱାରା ନିର୍ମିତ ହେସନ୍। ତ 10ର ଗୁଠେ ଗ୍ରୁପ୍ ନାଇଁ ବଏଲେ ଏକକେ ଆମେ ସେଟା ବୁଝଉଛୁଁ। ନେକ୍ସଟ, ଆର୍ ଗୁଟେ, ଯେତେବେଲେ 10 ଟୁ the power 1 ଦେଖିଲେ ଆମେ ବୁଝିପାରମା। ତ 10ର ଗୁଟେ ଗ୍ରୁପ୍ ମାନେ ଏକ ଏକ 10ଟା, 10ଟା ଏକକେ ଆମେ ବଲମା 10ର ଗୁଟେ ଗ୍ରୁପ୍। 10 ଟୁ the power 2 ବଏଲେ 1 ଗୁଣନ 10 ଗୁଣନ 10। ଗୁଟେ ମିଠେଇ ଅଛେ ଗୁଟେ ପ୍ୟାକେଟ୍‌ରେ ଯେନ୍ତା ପ୍ୟାକେଟ୍ କି 10ଟା ଅଛେ, ଗୁଟେ ଗୁଟେ ମିଠେଇ 10-10ଟା କରି ଗୁଟେ ପ୍ୟାକେଟ୍‌ରେ ଅଛେ, ଆଉ ସେନ୍ତା ପ୍ୟାକେଟ୍ ଫେନ୍ 10ଟା ଅଛେ। 10ଟା ପ୍ୟାକେଟ୍ ଅଛେ, ପ୍ରତି ପ୍ୟାକେଟ୍‌ରେ 10ଟା ଲେଖେନ୍ ମିଠେଇ ଅଛେ, ମାନେ ଆମନେ 100ଟା ମିଠେଇ ଅଛେ। ତ ଇ ଆକାରେ 10 ଟୁ the power 3 ବଏଲେ 1 ଇଣ୍ଟୁ 10 ଇଣ୍ଟୁ 10 ଇଣ୍ଟୁ 10, ତାର ମାନେ ଗୁଟେ ମିଠେଇ 10, ସେ ଗୁଟେ ଗୁଟେ ବାଲା ମିଠେଇ 10ଟା ଲେଖେନ୍ ଗୁଟେ ପେଟିରେ ଅଛେ, ସେନ୍ତା 10-10ଟା ପେଟି ଗୁଟେ ବ୍ୟାଗ୍‌ରେ ଅଛେ, ଆଉ ସେନ୍ତା 10-10ଟା ବ୍ୟାଗ୍ ସାଣ୍ଟା କ୍ଲଜ୍ ଧରିକିରି ବାଣ୍ଟି ଯାଉଛେ। ତ ତାନେ ଟୋଟାଲ କେତେଟା ମିଠେଇ ହେଇଯିବା? ଗୁଟେ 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 ବାଲା 1000ଟା କହିପାରୁଁ, 10ଟା 100ଟା କହିପାରୁଁ, 100ଟା 10ଟା କହିପାରୁଁ। ତ ଇଟା ହଉଛେ ଡେସିମାଲ ସିଷ୍ଟମ, ଆମେ ଜାନିଛୁଁ, ଇଜି ହଉଥିଲା। ହେନ୍ତା 10 ଟୁ the power 4 ସଭେ କହିପାରମା, 10, 10, 10, 10, 5 ବି ଏନ୍ତା ଯାଇପାରବା। ତ ଇହାଦେ ସଭେ ବଢ଼ିଆ ଆକାରେ ବୁଝିପାରୁଥିମା ଯେ ଏକ ହେଲେ ଯାଇକରି ଏକ ମାନଙ୍କର ଗ୍ରୁପିଂ କରିହେବା। ତ 10 to the power 0 is equal to 1, ତାର ମାନେ 10ର ଗ୍ରୁପ ନାଇଁ ହେଇକରି କାଣା ରହିପାରବା? ଯଦି କିଛି ରହେବା, ଗୁଟେ ଏପୁଲ ବି ଯଦି ରହେବା, ସେ 10ର ଗ୍ରୁପ ନାଇଁ। ସେ ଯଦି ଦୁଇଟା ବି ରହେବା, ସେ ଏକ ଯୋଗ ଏକ ହେଇକରି ରହେବା, ନଅଟା ତକ୍ ଏନ୍ତି ରହିପାରବା। 10ଟା ହେଲେ ଯାଇକରି ପହେଲା ଗ୍ରୁପ ହେବା 10 ଟୁ the power 1। ତ ଯେତେବେଳେ ଆମେ କାଉଣ୍ଟିଂ ଷ୍ଟାର୍ଟ କର୍ମା, ସେ ଜାଗାରେ ପ୍ରତ୍ୟେକ ଜିନିଷ ଯଦି ଗ୍ରୁପ ନାଇଁ ହେବାର୍, ସେ ନିହାତି ଭାବେ ଏକ ହେଇଥିବା। ଟିକେ ବୁଝବାରଟା କାଉଣ୍ଟର ଇଣ୍ଟୁଇଟିଭ ଲାଗ୍ସି ଯେ ଗୁଟେ 10ର ପାୱାର ତ 0 ହେବାର କଥା, ଏକ କେନ୍ତି ହେଇଗଲା? ଇହାଦେ ବୁଝି ପାରିଥିମା ବୋଲିକିରି ମୋର୍ ଆଶା। ଆଚ୍ଛା, ତ ଆମେ ଜାନଲା, ଯେହେତୁ ଗଣନା ବା ଗଣତି କରବାର ପାଠ ଏକରୁ ଷ୍ଟାର୍ଟ ହଉଛେ, ଏକରୁ ହିଁ ଆମେ ଗଣି ପାରମା, ତ ଗେଛା କରବାର ପାଠ ବି, ତାର ମାନେ ଗ୍ରୁପ କରବାର ଜିନିଷ ବି ଏକରୁ ଷ୍ଟାର୍ଟ ହେବା। ଯଦି ଗୁଠେ ବି ଗ୍ରୁପ ନାଇଁନ, ସେନେ ଏକ ଟିକିଆ ହେଇ ହେଇ ସଭେ ଥିବେ। ଯଦି ଗୁଠେ ବି ଗ୍ରୁପ ନାଇଁନ, ସେନେ ଏକ ଟିକିଆ ହେଇକରି ଥିବେ। ତ ଇତାର ପରେ ମତେ ନାଇଁ ଲାଗବା ଡାଉଟ ରହେବା ଯେ 10ର ଜିରୋଟା ଗ୍ରୁପ ବୋଇଲେ ଜିରୋ ହେବା ବୋଲିକିରି। ନାଇଁ, 10ର ଯଦି ଆମେ ଗ୍ରୁପିଂ ଭାବୁଛୁଁ ବି, ଯଦି ଗ୍ରୁପ ନାଇଁ ହେଇଥିବେ, ସେନେ ଏକ ଟିକିଆ ମାନେ ହେଇଥିବେ। ଏକ କିଛି ନାଇଁ ରହିଲେ ବି ଚଲବା, ସେଟା ଅଲଗା କଥା, କିନ୍ତୁ ଏକ ଟିକିଆ ମାନେ ହେଇ ହେଇ ନଅଟା ତକ୍ ରହିପାରବେ। 10 ନମ୍ବର ଏକ ଟିକିଆ ଯେତେବେଲେ ଆସବା, ସେମାନେ ସଭେ ମିଶିକିରି 10ର ଗୁଟେ ଗ୍ରୁପ 10 ଟୁ the power 1 ବନେଇ ପାରବେ। ତ ଇଟାକେ ଆମେ ଆଉ ଗୁଟେ ପ୍ୟାଟର୍ନ ଆକାରେ ବି ଦେଖିପାରମା। କେନ୍ତି ଦେଖିପାରମା? 10 to the power 4 is equal to ଗୁଟେ ଲେଖେନ୍ 10ଟା, ସେଟା ଫେନ୍ 10ଟା ବ୍ୟାଗ୍‌ରେ, 10ଟା ଲେଖେନ୍ ଫେନ୍ 10, ତାମାନେ 10ଟା ଟ୍ରେରେ, ଆର୍ 10ଟା ଟ୍ରେ ଫେନ୍ 10ଟା ବାକ୍ସରେ କି ଯାଇଥିରେ ବି ଥାଉ। ଯଦି 10 ଟୁ the power 3କେ ଆମେ ପଲେଇ ଆଏମା, 1 ଇଣ୍ଟୁ 10 ଇଣ୍ଟୁ 10 ଇଣ୍ଟୁ 10, ମାନେ ଇନୁ ଇଟାକେ ଅଲଗେଇ ଦେଲା, ଗୁଟେ 10 ଡିଭିଜନ ହେଇଗଲା, ତାମାନେ ଡିଭାଇଡେଡ୍ ବାଏ 10। ଯଦି ଫେନ୍ ଆମେ ପଲେଇ ଆଏମା 10 ଟୁ the power 2କେ, 1 ଇଣ୍ଟୁ 10 ଇଣ୍ଟୁ 10 ବଏଲେ ଫେନ୍ ଗୁଟେ କାଣା ହେଇଗଲା ବାବୁ? Divided by 10। Very good. ଯଦି ଆମେ 10 ଟୁ the power 1କେ ପଲେଇ ଆଏମା, ଇଟା ହେଇଯିବା 1 ଇଣ୍ଟୁ 10, 10ର ଗୁଟେ ଗ୍ରୁପ ବଏଲେ ଇନେ ଫେନ୍ ହେଇଗଲା ଡିଭାଇଡେଡ୍ ବାଏ 10। ଯଦି 10 ଟୁ the power 0କେ, ସରି, 0କେ ପଲେଇ ଆଏମା ରେ ବାବୁ, ଫେନ୍ ଡିଭାଇଡେଡ୍ ବାଏ 10 ହେଇଯିବା, ମାନେ 1 ଇଣ୍ଟୁ 10ରୁ ଡିଭାଇଡେଡ୍ ବାଏ 10 ହେଇକରି ସେଟା ହେଇଯିବା 1। ତାମାନେ 10ର ଆଉ ଗୁଟେ ବି ଗ୍ରୁପ ନାଇଁ ରହେଲା। ଇନେ 10, ଏକ ବାଲା 10ଟା ଲେଖେନ୍ ଥିଲା, ସେ ଫେନ୍ ଯେନ୍ଥିରେ ଥିଲା 10ଟା ହେଇକରି ଥିଲା, ସେ ଯେନ୍ଥିରେ ଥିଲା 10ଟା ହେଇକରି ଥିଲା, ସେ ଯେନ୍ଥିରେ ଥିଲା 10ଟା ହେଇକରି ଥିଲା। ଇନେ ଗୁଟେ ଲାଷ୍ଟ ଆଡୁ କଟିଗଲା, ଇନେ ଫେନ୍ ଗୁଟେ କଟଲା, ଇନେ ଫେନ୍ ଗୁଟେ 10ର ଗ୍ରୁପ କଟଲା, ଲାଷ୍ଟରେ 10ର ଗ୍ରୁପ ନାଇଁ ରହେଲା, କିନ୍ତୁ ଏକ ଟିକିଆ ହେଇକରି ତ ସେ ରହିପାରବା। ବିନା 10ର ଗ୍ରୁପ ହେଇକରି ଏକକ ମାନେ ତ ଏକ୍ଜିଷ୍ଟ କରିପାରବେ ନା ନଅ ତକ୍। ସେଥିଲାଗି 10 to the power 0 is equal to 1, because we are saying about ବ୍ୟବହାର। ଇନେ ଆମେ ବ୍ୟବହାରର ଦୁନିଆରେ ଅଛୁଁ, ଗଣବାର ଦୁନିଆରେ ଅଛୁଁ, ଆର୍ ସବୁ ଜିନିଷ କେନୁ ଷ୍ଟାର୍ଟ ହେସି ରେ ବାବୁ? 1ରୁ। Very good. ତ ଯଦି ଆମେ 10ର ଗ୍ରୁପିଂ ନାଇଁ କରିକିରି ଆମେ ମନେକର 5ର ଗ୍ରୁପିଂ ମାନେ କରୁଛୁଁ, ଯଦି ଆମେ 5ର ଗ୍ରୁପିଂ ମାନେ କରୁଛୁଁ ବଏଲେ ସେନେ ମନେକର 5ର 5 5 ହେଇ ହେଇ ତିନିଟା ଅଛେ, ମାନେ ଗୁଟେ ଏପୁଲ ଅଛେ, ଗୁଟେ ବ୍ୟାଗ୍‌ରେ ପାଞ୍ଚ ପାଞ୍ଚଟା ଏପୁଲ ଅଛେ, ସେନ୍ତା ପାଞ୍ଚଟା ବ୍ୟାଗ୍ ଗୁଟେ ଗୁଟେ ଟ୍ରେରେ ଅଛେ, ଆର୍ ସେନ୍ତା ତାମାନେ ପାଞ୍ଚ ପାଞ୍ଚଟା ଟ୍ରେ ପାଞ୍ଚଟା ଟ୍ରକ୍‌ରେ ଅଛେ, ପ୍ରତି ଟ୍ରକ୍‌ରେ ପାଞ୍ଚ ପାଞ୍ଚଟା ଟ୍ରେ ଥାଇକିରି ପାଞ୍ଚଟା ଟ୍ରକ୍ ଅଛେ। ଯଦି ଆମେ 5 ଇଣ୍ଟୁ 5 ଟୁ the power 2 ବଲମା, ତାମାନେ ଗୁଟେ ଏପୁଲ, ଏନ୍ତା ଗୁଟେ ଗୁଟେ ଏପୁଲ ପାଞ୍ଚ ପାଞ୍ଚଟା ହେଇକିରି ଅଛେ ଗୁଟେ ପ୍ୟାକେଟରେ, ଆର୍ ସେ ପାଞ୍ଚ ପାଞ୍ଚଟା ପ୍ୟାକେଟ କେନେ ଅଛେ? ତାମାନେ ଗୁଟେ ବାକ୍ସରେ ପାଞ୍ଚ ପାଞ୍ଚଟା ପ୍ୟାକେଟ ହେଇକିରି ପାଞ୍ଚଟା ବାକ୍ସ ଅଛେ। ଯଦି ଆମେ 5 ଟୁ the power 1ର କଥା କହେମା, ଗୁଟେ ଏପୁଲ ଅଛେ ବା ଗୁଟେ ମିଠେଇ ଅଛେ, ଆଉ ଏନ୍ତା ଗୁଟେ ଏକଟିକିଆ ମିଠେଇ ପ୍ରତି ଡବାରେ ପାଞ୍ଚ ପାଞ୍ଚ, ତାମାନେ ଗୁଟେ ଡବାରେ ପାଞ୍ଚଟା ମିଠେଇ ଏନ୍ତାଟା ଅଛେ। ଯଦି ଆମେ 5 ଟୁ the power 0କେ ଯିମା, ତ ସେନେ ଗୁଟେ ବି ପାଞ୍ଚର ଗ୍ରୁପ ନାଇଁନ। ସେନେ କାଣା ହେଇଯାଇଛେ? ଖାଲି ଏକଟିକିଆ ମାନେ ଅଛନ୍। ତାମାନେ 1ରୁ 4 ତକ୍ ସେନେ ରହିପାରବେ। ସେନେ 1ରୁ 4 ତକ୍ ରହିପାରବେ ବିନା ପାଞ୍ଚର ଗ୍ରୁପିଂ ହେଇକିରି। ତ ଇ ଆକାରେ ଇଟାକେ କୁହାଯାଏସି, ଇଟାକେ ଯେତେବେଲେ ଆମେ ପ୍ଲେସ୍ ଭ୍ୟାଲୁରେ ୟୁଜ୍ କର୍ମା, ତାହେ କୁହାଯିବା କ୍ୱିନାରୀ ସିଷ୍ଟମ। ହ୍ୱାଟ୍? ପାଞ୍ଚର ଯେନ୍ତା ଡେସିମାଲ ସିଷ୍ଟମ ଥିଲା, ପାଞ୍ଚର ସିଷ୍ଟମକେ ଆମେ କହେସୁଁ କ୍ୱିନାରୀ ସିଷ୍ଟମ। Very good. କ୍ୱିନାରୀ ସିଷ୍ଟମରେ କାଣା ହେବା? ସେନେ ପାଞ୍ଚକେ ଆମେ ବେସ୍ ନେମା, ବେସ୍ 5 ସିଷ୍ଟମ। ସେନେ ଯେତେବେଲେ ଆମେ ପ୍ଲେସ୍ ଭ୍ୟାଲୁ ଲେଖମା, ଇନେ 0ରୁ 4 ତକ୍ ରହିପାରବେ ବିନା ଗ୍ରୁପିଂ ହେଇକିରି ପାଞ୍ଚର। ଯେତେବେଲେ ଗୁଟେ ବି ପାଞ୍ଚ ହେଇଯିବା, ସେଟାକେ ଆମେ, ମାନେ କ୍ୱିନାରୀ ସିଷ୍ଟମରେ, ଆମର ସିଷ୍ଟମର 10 ହେବା, କ୍ୱିନାରୀ ସିଷ୍ଟମର 5। କାରଣ କି ଇ ପ୍ଲେସ୍ ଭ୍ୟାଲୁର ମାନେ ହଉଛେ 5 ଟୁ the power 1, ଇତାରଟା ହଉଛେ 5 to the power 0 equal to 1। ତାମାନେ ଗୁଟେ 5, 0, 0କେ ଆମେ କହେମା 5। ତାପରେ ଆମର ସିଷ୍ଟମର 11 କାଣା ହେବା? ଆମର ସିଷ୍ଟମର 11 କାଣା ହେବା? ସଭେ ବଢ଼ିଆ କରି ଜାଣୁଥିବେ, ଗୁଟେ 5, ଗୁଟେ 1, ମାନେ ସେନେ 6। ତାକର ତାମାନେ ଆକ୍ଚୁଆଲି 6କେ 11 ଆକାରେ ସେମାନେ ଲେଖବେ। 12 ଯଦି ଲେଖା ହେଇଥିବା, ସେନେ କାଣା ହେବା? 7। 13 ଲେଖା ହେଲେ 8, ଗୁଟେ 5, ଗୁଟେ 3। 14 ଲେଖା ହେଲେ 9। କିନ୍ତୁ 10 ଯେତେବେଲେ ହେଇଯିବା, ଫେନ୍ 5ର ଦୁଇଟା ଗ୍ରୁପ ହେଇଯିବା। ତାମାନେ 14 ପରେ ଆର୍ 15 ଆସିବ ନାହିଁ, କାରଣ କି 5ର ସିଷ୍ଟମରେ 5 ଲାଗି ସିମ୍ବଲ ନାଇଁ ଥାଏ। ତ 14 ପରେ ଡାଇରେକ୍ଟ 20, ମାନେ ଦୁଇଟା 5, ମାନେ ତାର ଭ୍ୟାଲୁ ଆମର ସିଷ୍ଟମର 10। ସଭେ ଆମେ ବଢ଼ିଆ ଆକାରେ ଇହାଦେ ବୁଝି ପାରୁଥିମା ଯେ କେନ୍ତି any number to the power 0 is equal to 1 ହେସି, କାରଣ କି ଗ୍ରୁପିଂର କନସେପ୍ଟ ହିଁ 1ରୁ ଷ୍ଟାର୍ଟ ହେସି। 1, ଗୁଟେ ଆପଲ୍ ହେଲେ ଯାଇକରି ଆମେ ଗ୍ରୁପିଂ କରି ପାରମା। ହେଥିର୍ ଲାଗି ଗ୍ରୁପିଂର ବା ଏକ୍ସପୋନେଣ୍ଟର କନସେପ୍ଟ ଆସଲା ମାନେ ସେ 1ରୁ ଷ୍ଟାର୍ଟ ହେବା। ଗୁଟେ ବି ଗ୍ରୁପ ନାଇଁ ବେଲେ ସେନେ ଏକଟିକିଆ ହେଇକିରି ସଭେ ପଡ଼ିଛନ୍। ଯେତେବେଲେ ଗୁଟେ ଗ୍ରୁପ ହେବା, ସେଟା x to the power 1 ହେବା। ତ ଇହାଦେ ଆମେ ବହୁତ ବଢ଼ିଆ ଆକାରେ ବୁଝି ପାରୁଥିମା। ଆଉ କେତେଟା ସିଷ୍ଟମ ନୁ, ଯେନ୍ଟାକି ବହୁତ ବଢ଼ିଆ ଆକାରେ ବୁଝି ହେବା। ମନେ କରୁନ୍, ଆମେ ସିଷ୍ଟମ ନେମା କେତେର? 15ର। ତମକୁ ଟିକେ ଅଡ୍ ଲାଗୁଥିବା। ମନେ କରୁନ୍, ଆମେ ସିଷ୍ଟମ ନେମା 15ର ସିଷ୍ଟମ। 15ର ସିଷ୍ଟମରେ କାଣା ହେବା, ଟିକେ ଭଲସେ ଭାବୁନ୍। 15ର ସିଷ୍ଟମରେ ଆମକୁ 14 ତକ୍ ଡିଜିଟ୍ ଡିଫାଇନ୍ କରବାକେ ପଡ଼ବା। 14 ତକ୍ ଆମକୁ ଡିଜିଟ୍ ଡିଫାଇନ୍ କରବାକେ ପଡ଼ବା। ବେଲେ ଆମେ ତ 9 ତକ୍ ଡିଜିଟ୍ ଜାନିଛୁ, ବେଲେ 10କେ ତ ଆମେ ଡିଜିଟ୍ ଆକାରେ 10 ବୋଲିକି ଲେଖି ନାଇଁ ପାରୁ। ତ ଆମକୁ ସେନେ 10କେ ମନେ କର ଆମେ ଭାବଲା A, 11କେ ଭାବଲା B, 12କେ ଭାବଲା C, 13କେ ଭାବଲା D, ଆର୍ 14କେ ଭାବଲା E। ତ 15ର ସିଷ୍ଟମରେ ଆମେ କେନ୍ତି ଲେଖମା? ଆମେ ତ 1ରୁ 14 ତକ୍ ପହଲା 1, 2, 3, 4, 5, 6, 7, 8, 9, A, B, C, D, E, ଇଟା ହେଇଗଲା 14 ତକ୍। A ବଏଲେ ସେନେ ଆମକୁ ନେବାକେ ପଡ଼ବା, ସିମ୍ବଲ ଦେବାକେ ପଡ଼ବା। ତ ଆମେ ଏତ୍କି ତକ୍ ଲେଖି ପାରଲା। ଯେତେବେଲେ 15 ଲେଖମା, ସେତେବେଲେ ଫେନ୍ ଆମକୁ 1 ଆଉ 0 ଲେଖବାକେ ପଡ଼ବା। ତାମାନେ ଇଟା 15 ଟୁ the power 1, ଇଟା 15 to the power 0 is equal to 1। ତାମାନେ ଗୁଟେ 15, ଶୂନଟା, ଶୂନଟା 1, ଶୂନଟା ୟୁନିଟ୍। ତାମାନେ ଯେତେବେଲେ ଇ ସିଷ୍ଟମରେ ଆମେ 16 ଲେଖମା, ଆମକୁ 1 1 ଲେଖବାକେ ପଡ଼ବା। 17 ହେଇଯିବା 1 2, ଗୁଟେ 15, ଗୁଟେ 2। ଯେତେବେଲେ 18, 1 3, 19, 1 4, 20, 1 5, ତାମାନେ ଗୁଟେ 15, ଗୁଟେ 5, 15 5 20। ଯେତେବେଲେ ଆମ୍ଭେ ଆଉ କାଣା ଲେଖମା, ଟିକେ ଭଲସେ କଡ଼ାଟା ଟିକେ ଭାବୁ। ଯେତେବେଲେ ଆମ୍ଭେ କାଣା ଲେଖମା, 29 ଲେଖବାର୍ ଲାଗି ଚେଷ୍ଟା କର୍ମା। ଗୁଟେ 15 ଆଉ ଗୁଟେ 14। 14 ତକ୍ ତ ମାନେ ଡିଜିଟ୍ ଥିବା ନା 15ର ସିଷ୍ଟମରେ। ତ ଆମେ କାଣା ନେଇଥିଲା 14କେ? E। 1E। ସେ ସିଷ୍ଟମରେ ଆମକୁ ଲେଖବାକେ ପଡ଼ବା। ସମସ୍ତେ ବହୁତ ବଢ଼ିଆ ଆକାରେ ଆମେ ବୁଝିପାରୁଥିବା ବୋଲି ମତେ ଲାଗୁଛେ। ଯଦି ଆମେ 1000ର ସିଷ୍ଟମ ନେମା, ଆମକୁ 999 ତକ୍ ସିମ୍ବଲ ଦେବାକେ ପଡ଼ବା। ହେଥିର୍ ଲାଗି ଆମେ ନାଇଁ ଗୁନ୍ଦଲେ ହେଇକିରି ଇଆଡ଼ୁ ବଡ଼ ନାଇଁ କି ଇଆଡ଼ୁ ସାନ ନାଇଁ। ଆମେ 10କେ ଭାବଲା, ଯେନ୍ ଆମେ ନଅଟା ନ, ସରି, ଶୂନକେ ଯଦି ଧରମା, 10ଟା ନ ଡିଜିଟ୍ରେ ଟୋଟାଲ ଖେଳ ଆମେ କରିଦେମା। ତ ଏତ୍କିରେ ଆଉ ଯେକୌଣସି ବେସ୍ ସିଷ୍ଟମ ଦେଲେ ପ୍ରୋବ୍ଲେମ୍ ନାଇଁ ହୁଏ ବୋଲିକିରି ମୋର୍ ଆଶା। ଯଦି ବି ଡାଉଟ୍ ଅଛେ, 13ର ସିଷ୍ଟମ ଆମେ ନେଇଯାଉଁ। ଇନେ 1ରୁ 9 ତକ୍ ତ, 0ରୁ 9 ତକ୍ ତ ଡିଜିଟ୍ ରହେବା, 10, ଆକ୍ଚୁଆଲି 12 ତକ୍ ଡିଜିଟ୍ ରହେବା 13ର ସିଷ୍ଟମରେ। ବୋଇଲେ 10କେ ଆମେ ନେଇଯାଉଁ A, 11କେ B, 12କେ C। ବୋଇଲେ ଯେତେବେଲେ ଆମେ ଇ ସିଷ୍ଟମରେ 25 ଲେଖବାର୍ ଲାଗି ଚେଷ୍ଟା କର୍ମା, ପହଲା 13 ଲେଖବାର୍ ଲାଗି ଚେଷ୍ଟା କଲେ 1 ଆର୍ 0 ହେବା। ଗୁଟେ 13 ଆର୍ 0 ୟୁନିଟ୍କେ ଆମେ 13 କହେମା। ଯଦି ଆମେ 25 ଲେଖବାକେ ଚେଷ୍ଟା କର୍ମା, 25ଟା ହଉଛେ ଗୁଟେ 13, ଗୁଟେ 12, ବୋଇଲେ ଆମକୁ ଲେଖବାକେ ପଡ଼ବା 1C। କାରଣ କି 10ଟା ହଉଛେ A, 11ଟା ହଉଛେ B, ଆଉ 12ଟା ହଉଛେ C। ତାମାନେ ଗୁଟେ 13 ଆଉ ଗୁଟେ 12। ତାମାନେ ଆମକୁ 12 ଲାଗି ବି ସିମ୍ବଲ ଦେବାକେ ପଡ଼ଲା। ତ ଇ ଆକାରେ ଆମେ ଯେକୌଣସି ସିଷ୍ଟମ ବନେଇ ପାରମା, କିନ୍ତୁ ସମକନୁ ସହଜିଆ ହେବା 10ର ସିଷ୍ଟମ। ହେଥିର୍ଲାଗି ଆମର୍ ଭାରତର ମହାନ ଗଣିତଜ୍ଞ ମାନେ, ମହାନ ବିଭୂତି ମାନେ ସେମାନେ ଦଶମିକ ପଦ୍ଧତିକେ ଆରମ୍ଭ କଲେ। ତ ଇଥିର୍ଲାଗି ଆମେ ଦଶମିକର ବିଷୟରେ ବହୁତ ବଢ଼ିଆ ସେ ଆମେ କାଲକୁଲେଟ୍ କରିପାରୁଛୁଁ। ତ ଏତ୍କିରେ ରଖମା। ଆଉ ଇ ସିଷ୍ଟମଟା ଥିଲା, ସମସ୍ତେ ବଢ଼ିଆ ଆକାରେ ବୁଝି ପାରୁଥିମା ଯେ କେନ୍ତି anything to the power 0 is equal to 1 ହେଲା, ଆଉ କେନ୍ତି ସବୁ ସିଷ୍ଟମ ବାହାରଲା, କେନ୍ତି 10ର ବାହାରେ ବି ଆମେ ଡିଫରେଣ୍ଟ ସିଷ୍ଟମରେ କାଉଣ୍ଟ କରିପାରମା। ଫେନ୍ ଆମକୁ ନେକ୍ସଟକେ ପୋଷ୍ଟପୋନ୍ କରବାକେ ପଡୁଛେ ବାଇନାରୀ ସିଷ୍ଟମ, କାରଣ କି ଏତ୍କି ଫଣ୍ଡାମେଣ୍ଟାଲ ନାଇଁ ବୁଝିଥିଲେ ବାଇନାରୀ ସିଷ୍ଟମ ବୁଝବାଟା ଟିକେ କଡ଼ା ହେବା, କିନ୍ତୁ ସେଟା ବି ସହଜିଆ। ଆମେ ନେକ୍ସଟ କ୍ଲାସରେ ଦେଖମା। ସମସ୍ତଙ୍କୁ ଫେନ୍ ଥରେ ଜୁହାର, ଜୟ ଜଗନ୍ନାଥ, ରହିଲି।